ହେ ଗାଇସ୍, welcome back ଆଉ ଗୁଟେ ନୂଆ ଭିଡିଓରେ। ଜୟ ମା ସମଲେଇ। I Hope ସଭେ ଭଲ୍ ଥିବ, ଆଗକେ ବି ଭଲ୍ ରହେବ। ତ ଥମ୍ବନେଲ୍‌ରେ ଦେଖିନା ଜାନି ପାରୁଥିବ ଯେ ଭିଡିଓଟା କେନ୍ ଟପିକ୍‌ରେ ଆଏ। ମୁଇଁ ଆଜ୍ ତମକେ ୟୁଟ୍ୟୁବରେ କେନ୍ତା ଭିଡିଓ ଅପଲୋଡ୍ କରସନ୍, ତ ଷ୍ଟେପ୍ ବାଇ ଷ୍ଟେପ୍ ବତାବି, ଭିଡିଓକେ ପୁରା ଦେଖ। ଆଉ ଯେ ଚ୍ୟାନେଲ୍‌ରେ ନୂଆ ଆସିଛ, ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କର। ତ ଚାଲ, ଭିଡିଓକେ ଆମେ ଷ୍ଟାର୍ଟ କର୍ମା। ତ ପହଲେ ଆମକେ ୟୁଟ୍ୟୁବକେ ଯିବାର ଅଛେ। ତ ଦେଖିପାରୁଥିବ, ମୁଇଁ ୟୁଟ୍ୟୁବକେ ଯାଉଛେ। ୟୁଟ୍ୟୁବକେ ଆଇଲା ପରେ ଆମକେ ପ୍ଲସ୍ ଚିହ୍ନା ଯିବାର ଅଛେ। ପ୍ଲସ୍ ଚିହ୍ନା ଆଇଲା ପରେ ଅପଲୋଡ୍ ଭିଡିଓ ଯିମା। ତାପରେ ଦେଖିପାରୁଥିବ, ତମେ ଯେନ୍ ଭିଡିଓଟା ବି ଅପଲୋଡ୍ କରବାର ଥିବା, ତ ସେଟାକେ ଆମେ ସିଲେକ୍ଟ କରି ନେଇଯିମା ଆଉ ନେକ୍ସଟ କରିଦେମା। ତ ମୁଇଁ ନେକ୍ସଟ କରିଦେଲି। ନେକ୍ସଟ କରି ସାରିଲା ପରେ ଦେଖିପାରୁଥିବ ନା ଟାଇଟିଲ୍, ତ ଆମକେ ଗୁଟେ ଭଲ୍ ଟାଇଟିଲ୍‌ଟେ ଦେବାର ଅଛେ। ତ ମୁଇଁ ଦେଖିପାରୁଥିବ, ଏଇଟା ମୁଇଁ ମୋର୍ ମାଇ ନୋଟବୁକ୍‌ରେ କପି କରିକିନା ରଖିଛେ। ତ ମୁଇଁ ସିମ୍ପଲ୍ ସେ ମୋର୍ ଟାଇଟିଲ୍‌କେ କପି କରି ନେଇଯାଉଛେ। ଦେଖିପାରୁଥିବ, ଏଇ ଯାକର ମୋର୍ ଟାଇଟିଲ୍ ଏ। ତ ମୁଇଁ ଟାଇଟିଲ୍‌କେ ନେଇଗଲି। ଟାଇଟିଲ୍‌କେ ଆଇଲା ପରେ ଫେର୍ ଇନାକେ ମୁଇଁ ପେଷ୍ଟ କରିଦେବି। ତାପରେ ଦେଖିପାରୁଥିବ ଆମର୍ ଡେସ୍କ୍ରିପସନ୍। ତ ମୁଇଁ ଫେର୍ ବ୍ୟାକ୍ ଗଲି, ଆଉ ମୋର୍ ନୋଟବୁକ୍‌ରେ ଯେନ୍ ଲେଖିଥିଲି, ତ ସେଟାକେ ମୁଇଁ ଏଖେ ପୁରା ସିଲେକ୍ଟ କରିନେବି। ସିଲେକ୍ଟ କରି ନେଇ ସାରିଲା ପରେ ଫେର୍ ଡେସ୍କ୍ରିପସନ୍‌କେ ଯିବି ଆଉ ଇନେ ଏକା ମୁଇଁ ପେଷ୍ଟ କରିଦେବି। ତ ପେଷ୍ଟ କରି ସାରିଲା ପରେ ଦେଖିପାରୁଥିବ ମୋର୍ ଟାଇଟିଲ୍ ଏଟା। ତମକୁ ଟାଇଟିଲ୍ ପୁରା ଭଲସେ ଲେଖବାର ଅଛେ। ତମେ ଟାଇଟିଲ୍‌ରେ ଯେନ୍ଟା ଦେଖିବ, ଡେସ୍କ୍ରିପସନ୍‌ରେ ବି ସେଇଟା ଦେବ। ତ ଦେଖିପାରୁଥିବ, ମୋର୍ ଟାଇଟିଲ୍‌ରେ ଯେନ୍ଟା ଥିଲା ଏଇଟା, ଡେସ୍କ୍ରିପସନ୍‌ରେ ବି ସେଇଟା ଅଛି। ତ ଭଲ୍ କରି ଲେଖବ। ଦେଖିପାରୁଥିବ କେନ୍ତା ଲେଖିଛେ ଯେ ମୁଇଁ। ଆମେ ବ୍ୟାକ୍ ଯିମା। ବ୍ୟାକ୍ କଲା ପରେ ଦେଖିପାରୁଥିବ, ଏନେ ଥମ୍ବନେଲ୍‌ର ଅପସନ୍ ଗୁଟେ ଅଛେ, ଆମକୁ ଇନେ ଥମ୍ବନେଲ୍ ଲଗାବାର ଅଛେ। ଦେଖିପାରୁଥିବ ଏଇଟା, ଏଇ ଜାଗାନେ ଆମକେ ଥମ୍ବନେଲ୍ ଲଗାବାର ଅଛେ। ତ ମୁଇଁ ସିଲେକ୍ଟ କରି ନେଇଯିସି। ତ ଥମ୍ବନେଲ୍ ବି ଗୁଟେ ଆଟ୍ରାକ୍ଟିଭ୍ ବାଲା ବନାବ ଭାଇ। ତ ଦେଖିପାରୁଥିବ, ଏଇଟା ମୋର୍ ଥମ୍ବନେଲ୍ ଏ, ମୁଇଁ କେନ୍ ପ୍ରକାର ବନେଇଛେ। ତ ଏତ୍କି କରି ସାରିଲା ପରେ ଆମକେ ଏନୁ ନେକ୍ସଟ କରବାର ଅଛେ, ଏଟାକେ ଅପଲୋଡ୍ କର୍ମା। ତାର୍ ବାଦ୍ ଆଉ କାମରା ୱାଇଟି ଷ୍ଟୁଡିଓରେ କର୍ମା। ତ ଚାଲ, ମୁଇଁ ଅପଲୋଡ୍ କରି ଦଉଛେ, ଅପଲୋଡ୍ ଏ ଭିଡିଓ। ତ ଦେଖିପାରୁଥିବ, ମୋର୍ ଭିଡିଓ ଏବେ ଅପଲୋଡ୍ ହେଇଯାଇଛେ। ତ ଅପଲୋଡ୍ ହଉଛେ ଭାଇମାନେ। ତ ଫାଇନାଲି ଗାଇସ୍, ଦେଖିପାରୁଥିବ, ଆମର୍ ଭିଡିଓ ଅପଲୋଡ୍ ହେଇଗଲା। ଦେଖିପାରୁଥିବ, ଏବେ ଏବେ ଜଷ୍ଟ ଅପଲୋଡ୍ କରୁଛେ। ଏବେ ଆମକେ ବ୍ୟାକ୍ ଯିବାର ଅଛେ ୱାଇଟି ଷ୍ଟୁଡିଓ ନିକେ। ତ ଚାଲ, ମୁଇଁ ୱାଇଟି ଷ୍ଟୁଡିଓକେ ଯାଇ। ଦେଖିପାରୁଥିବ, ଏଇଟା ହଉଛେ ମୋର୍ ୱାଇଟି ଷ୍ଟୁଡିଓ। ତ ସିମ୍ପଲ୍ ମୁଇଁ ଟ୍ୟାପ୍ କରିନେବି। ଟ୍ୟାପ୍ କରି ନେଇ ସାରିଲା ପରେ ଦେଖିପାରୁଥିବ, ମୁଇଁ ୱାଇଟି ଷ୍ଟୁଡିଓ ପଲେଇ ଆଇଲି। ତ ଏବେ ଆମକେ କଣ୍ଟେଣ୍ଟ ନିକେ ଯିବାର ଅଛେ। ଆଉ ଯେନ୍ ଭିଡିଓଟା ଏବେ ଅପଲୋଡ୍ କରିଥିଲି, ତ ଦେଖିପାରୁଥିବ, ଏଟା ଟପ୍ 10 ଲିରିକ୍ସ XML। ତ ଏଟାକେ ମୁଇଁ ଟ୍ୟାପ୍ କରବି। ଟ୍ୟାପ୍ କରି ସାରିଲା ପରେ ଦେଖିପାରୁଥିବ, ଉପରେ ଗୁଟେ ପେନ୍ସିଲ୍‌ର ଚିହ୍ନ ଅଛି। ତ ମୁଇଁ ପେନ୍ସିଲ୍‌ର ଚିହ୍ନନେ ଟିକ୍ ଟ୍ୟାପ୍ କରବି। ତ ଟ୍ୟାପ୍ କରି ସାରିଲା ପରେ ଦେଖିପାରୁଥିବ, ଇ ପ୍ରକାର କିଛି ଇଣ୍ଟରଫେସ୍ ଆଏବା। ତ ଏବେ ଆମକେ ଇନେ କିଛି ଟ୍ୟାଗ୍ ଲଗାବାର ଅଛେ। ତ ମୁଇଁ ଟାଇଟିଲ୍‌ରେ ଯେନ୍ ପ୍ରକାର ଦେଇଛେ, ତ ସେ ପ୍ରକାର ଇନେ ଟ୍ୟାଗ୍ ଲଗାବି। ତ ମୁଇଁ ଲେଖି ନେଇ ଯାଉଛେ। ତ ଦେଖିପାରୁଥିବ, ମୁଇଁ ଟ୍ୟାଗ୍ ଲଗେଇ ନେଇଗଲି। ଏବେ ଆମକେ ବ୍ୟାକ୍ ଯିବାର ଅଛେ। ବ୍ୟାକ୍ ଆଇଲା ପରେ ଆମକେ ଦେଖିପାରୁଥିବ, ଇନେ ଅନଲିଷ୍ଟେଡ୍ ବୋଲି ଅଛେ। ତ ଇନେ ଆମେ ଟ୍ୟାପ୍ କର୍ମା। ମୁଇଁ ଟ୍ୟାପ୍ କରଲି, ସରି। ତ ଦେଖିପାରୁଥିବ, ମୁଇଁ ଟ୍ୟାପ୍ କରଲି। ଟ୍ୟାପ୍ କରି ସାରିଲା ପରେ ଦେଖିପାରୁଥିବ, ଇନେ ଗୁଟେ ଆମକେ ସିଡ୍ୟୁଲ୍‌ର ଅପସନ୍ ଅଛେ। ତ ଇନେ ଯଦି କାହାକେ କିଛି ମାନେ ଟାଇମିଂରେ ଅପଲୋଡ୍ କରବାର ଅଛେ, ତ ସିଡ୍ୟୁଲ୍ ନିକେ ଯିବ। ତ କେନ୍ତା କରବ, ଏଟା ବତେଇ ଦଉଛେ। ତ ଏନ୍ତା ଯିବ, ଇନେ ଆମକେ ଟ୍ୟାପ୍ କରିଦେବ। ଯଦି ପ୍ରିମିୟର କରବାର ଅଛେ ବେଲେ, ତ ହେନେ ଟ୍ୟାପ୍ କରବ। ଆଉ ଇନେ ଆମର ଅଛେ ଡେଟ୍ ଆଣ୍ଡ ଟାଇମ୍। ତ ଇନେ ଡେଟ୍ ଦେବ। ଡେଟ୍ ଦେଇ ସାରିଲା ପରେ ଇନେ ଦେଖିପାରୁଥିବ, ଟାଇମ୍ ଦେବ। ଇନେ କେତେ ମିନିଟ୍‌ରେ ଅପଲୋଡ୍ କରବାର ଅଛେ ସେଇଟା ଦେବ, AM, PM କରିପାରବ। ତ ମୁଇଁ ଇଟା ନି କରେ ଏବେ, ଜଷ୍ଟ ମୁଇଁ ଏବେ ପବ୍ଲିଶ କରବି। ତ ମୁଇଁ ଦେଖିପାରୁଥିବ ଇନେ ମୁଇଁ ପବ୍ଲିଶକେ ଯିବି ଆଉ ପବ୍ଲିକ କରବି। ତ ପବ୍ଲିକ କରି ସାରିଲା ପରେ ଦେଖିପାରୁଥିବ ଏବେ ଆମର୍ ସବୁ କାମ୍ ଇନେ ସରିଯାଇଛେ। ତ ଚ୍ୟାନେଲ୍‌ନେ ଯିଏ ବି ନୂଆ ଆସିଛ, ଲାଇକ୍, ସେୟାର, କମେଣ୍ଟ କରବ, ସବସ୍କ୍ରାଇବ୍ କରବ। ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟରେ କମେଣ୍ଟ କରବ। ତ ଗାଇସ୍, ଦେଖିପାରୁଥିବ ଏତ୍କି କରି ସାରିଲା ପରେ ଇନେ ଆମକେ ସେଭ୍ କରିଦେବାର ଅଛେ। ତ ସେଭ୍ କରି ସାରିଲା ପରେ ଆମର୍ ଭିଡ଼ିଓ ଯେନ୍ ଅଛେ ଏଟା ଅପଲୋଡ଼ ହେଇଯିବା। ତ ଦେଖିପାରୁଥିବ ପବ୍ଲିକ ହେଇଗଲା, ଅପଲୋଡ଼ ହେଇଗଲା ଆମର୍ ଭିଡ଼ିଓ। ତ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ ଟିକେ କମେଣ୍ଟ କରବ ଭାଇମାନେ। ତ ରହୁଛେ, ବାଏ।